ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ଜାଗା ଦେଖିକରି ଜାନି ପକେଇଥିବେ ନ, ଇଟା ମୁଇଁ କାହିଁ ଆଇଛେଁ। ହଁ, ଇଟା ଆମର୍ ଝାରସୁଗୁଡ଼ାର ଦୁଲଦୁଲି ଯେନ୍ ଆସିଛେ ପଲ୍ଲୀଶ୍ରୀ ମେଲା, ହେନ୍କେ ଆଇଛେଁ, ଲୋକ ମହୋତ୍ସବ 2025। ଆମେ ଇଟା 2 ବଜେନୁ ପଲେଇ ଆସିଥିଲୁ ନ। ଆଉ କାଣା ଜଲ୍ଦି ଗଲେ ଟିକେ ସବୁ ଷ୍ଟଲ୍ ବୁଲି ହେବା ବଏଲୁ, ଆଉ ସଭେ 2 ବଜୁ ଇଟା ବାହାରି ଯାଇଥିଲୁ। ଆଇଲୁ ବେଲେ ଯେତେ ଏରିଆଟେ ଥିଲା ଯେ ନି କହନ, ବୁଲି ପାରମୁ କି ନି ପାରମୁ ଭାବୁଥିଲୁ। ଲେକିନ୍ ଧୀରେ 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 ଗୁଟେ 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 ଷ୍ଟାର୍ଟ କରି କରି ଷ୍ଟଲ୍ ମାନେ ଦେଖତେଲ୍ ଗଲୁ। ବଢ଼ିଆ ବଢ଼ିଆ ସାମାନ୍ ଥିଲା। ଏଟା ଛୁଆମାନଙ୍କର ଖେଲବାର୍ ସାମାନ୍ ନୁ ଧରିକରି ସବୁ। ଥକି ଯାଇଥିଲି ଇନ ବେଲେ ଆଇସ୍କ୍ରିମ୍ ଗୁଟେ ଖାଇଦେସିଁ ବଏଲି। ଦେଖୁନ୍ କେତେ ଖରା ହଉଥିଲା, ଲେକିନ୍ ମଜା ଲାଗୁଥିଲା, ଥଣ୍ଡା ଖରା ବଢ଼ିଆ ଲାଗୁଥିଲା। ଏଟା ଦେଖୁନ୍ ସମ୍ବଲପୁରୀ ଶାଢ଼ୀ ମାନେ ଥିଲା, ମସ୍ତ ମସ୍ତ ଥିଲା, ଦାମ୍ ବି ମସ୍ତ ମସ୍ତ ହେଇଥିଲା। ତାପରେ ଇଟା ବାଉଁଶର ଗୁଟେ ସବୁ ବନିଥିଲା ଷ୍ଟଲ୍କେ ଯାଇଥିଲୁ, ଏକ୍ ସେ ଏକ୍ ଥିଲା। ବାକି ଆମେ ନାଇଁ ଘିନି ଇ ସବୁ ଜିନିଷ୍, ଧରବାର୍ ସୁବିଧା ବି ତ ନାଇଁ ହୁଏ ନା, କାଁ କରବେ। ଇଟା ଆମକେ ହେନେ ଗୁଟେ ଭାବିଟେ ମିଲି ଯାଇଥିଲେ ଆଉ ତାଙ୍କର୍ ଝି ମାନେ ଥିଲେ ବେଲେ ଇଟା ଆମେ ଟିକେ ଭିଡିଓ ବନେଇ ପକାସୁଁ କହେଲୁ। ଇଟା ସେ ବୁଇ ମାନେ ଆଉ ସେ ଭାବି ସାଙ୍ଗେ ଭିଡିଓ ବନଉଥିଲୁ। ଇ ଜିନିଷଟା ମତେ ବହୁତ ବଢ଼ିଆ ଲାଗଲା, ଫୁଲଦାନୀ ଯେନ୍ ରଖବାରଟା। ଲେକିନ୍ ଏନ୍ତା ଦାମ୍ କହୁଥିଲା ଯେ ନି କହ। ତାପରେ ମୋର୍ ନଜର୍ ଗଲା ଇ ଛୋଟ୍ଟେ ସାଇକେଲ୍ ଉପରେ। ବେଲେ ଇଟା ମୁଇଁ ମୋର୍ ସାଙ୍ଗକେ କହୁଥିଲି, ଇନେ ମୋର୍ ସିଂ ବାବୁ ବସବେ ଆଉ ପଛଆଡ଼େ ମୁଇଁ ମହାରାନୀ ଲେଖେ ଠିଆ ହେମି ବୋଲୁଥିଲି। ଆଉ ଇଟା ମୁଇଁ ଘିନିକରି ଆନଲି, ମତେ ବହୁତ ପସନ୍ଦ ଲାଗଲା। ତାପରେ ଇଟା ଦେଖୁନ୍, ସୋଫା ମାନେ ବି ମସ୍ତ ମସ୍ତ ଥିଲା, ମାନେ ଇନେ ନା ସବୁ ମିଲି ଯାଏସି। ତାପରେ ଇଟା SHG ର ନାନୀ ଗୁଟେ କେନ୍ତା ସୁନ୍ଦର ବନଉଥିଲେ ବେଲେ ତାକର୍ନୁ ଇଟା ଆମେ ଚନା ଘିନିକରି ଖାଇଲୁ। ଆଉ ଆଚାର୍ ତ ଦେଖଲେ ପୁରା ଲାଲ୍ ଥିପି ଯାଉଥିଲା। ଚାର୍ ପାଞ୍ଚ ରକମର୍ ଆଚାର୍ ମୁଇଁ ବୁଝକେ ଆନଲି। ଆଉ ଏଣ୍ଟିକ୍ ପିସ୍ ମାନେ ମାଟିର ବି ଦେଖଲୁ, ଭଲ୍ ଲାଗୁଥିଲା। ବାକି ଖାଲି ହାଁଡ଼ି ଛୋଟ୍ ଛୋଟ୍ଟା ଗୁଟେ ଲେଖା ଆନଲୁ। ତାପରେ ଇନର୍ ହଲ୍ଦି ବହୁତ ବଢ଼ିଆ ଥିସି, ମୁଇଁ ସବୁ ବର୍ଷ ଆନସି, ୟୁଜ୍ କରସି। ଆଉ ଇ ଦେଖୁନ୍, ଇଟା ଗୁଟେ ପାଏନ୍ ବୋତଲ୍ ଘିନଲୁ ମାଟିରଟା, ଇଟା ବି ବଢ଼ିଆ ଥିଲା। ଆଉ ଇ ବୁଦ୍ଧଙ୍କର୍ ଷ୍ଟାଚୁଟା ବି ଭଲ୍ ଲାଗଲା ଯେ ଦାମଟା ନି ପଟଲା ବେଲେ ନି ଆନଲି। ଏନ୍ତା ବୁଲି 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 ଦେଖୁନ୍ ଦୁଇପହରୁ ଯେ ରାଏତ୍ ହେଇଯାଇଥିଲାନ, ଥଣ୍ଡା ବି ଲାଗି ବସିଥିଲାନ, ସୁଇଟର୍ ସୁଟରା ନି ନେଇଥାଇ। ତାପରେ ଆମେ ଇଟା ଫୁଲ୍ ଦୁକାନ୍କେ ଆଇଲୁ, ବହୁତ ସୁନ୍ଦର୍ ସୁନ୍ଦର୍ ଫୁଲ୍ ଥିଲା। ମୋର୍ ଜେଠେନ୍କେ ଦେଖ, କେଡ଼େ ଫୁଲ୍ ବୁଝକେଇଛନ୍। ଆଉ ଇ ସୂର୍ଯ୍ୟମୁଖୀ ଫୁଲ୍ ମୁଇଁ ଘିନଲି। ଇଟା ମୁଇଁ ଫୁଲଦାନୀଥି ରଖଲା ବାଦ୍ କେନ୍ତା ଦିଶୁଛେ ଯେ ତାର୍ ଅଲଗା ଗୁଟେ ସର୍ଟସଟେ ବନେଇକରି ଆପଣମାନଙ୍କୁ ଦେଖାମି। ଆଉ କେତେ ହିସାବରେ ଭିଡ଼୍ ଇ ବୁଆ ଗୋ, ବାହାରି ନି ହଉଥିଲା। ଜଣେ ଯଦି ବାହାରି କରି ଯିବି ମେଲାନୁ ବଲବା ବେଲେ ତାକେ ଅଧା ଘଣ୍ଟା ଲାଗିଯିବା, ଇ ହିସାବେ ଭିଡ଼୍ ହେଇଥିଲା। ଆଉ ବାକି ବହୁତ ବଢ଼ିଆ ଥିଲା। ଆସୁନ୍, ପାଖେ ଆଖେ ଅଛନ୍ ବେଲେ ଆସୁନ୍। ଥଣ୍ଡା ଲାଗଲା ବେଲେ ଭାବଲୁ କମ୍ବଲ୍ ଦୁଇଟା ଘିନିକରି ଉଢ଼ି ପକାମୁ କାଏଁ? ନାଇଁ ନାଇଁ, ହେନ୍ତା କଥା ନୁହେଁ, ଘରର୍ ଲାଗି ଘିନୁଥିଲୁ ହେଟା କମ୍ବଲ୍ ମାନେ। ଆଉ ସଭେ ଗୁଟେ ଲେଖା ଘିନଲୁ। ଇଟା ଟେଙ୍ଗ୍ଟି ବାଡ଼ି ଗୁଟେ ଦେଖସି ତ କେନ୍ତା ହେଇଛେ ବଏଲି। ଇ ରକମେ ଆମେ ବୁଲି ବୁଲା କରି ରାତି 9 ବଜେ ଘରକେ ଆଇଲୁ।